बॉयज, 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 वो आ रहा है कोई कुछ। ଦେଖ ଆଗକୁ କଣ ହଉଛି, ଦେଖ ଆଗକୁ କଣ। ଠିକ୍ ଅଛେ, ଠିକ୍ ଅଛେ ସାର୍, ହଁ, ମୁଇଁ ସାର୍ ରିପୋର୍ଟ ନେଇକରି ଯିମି ସାର୍। ଠିକ୍ ଅଛେ। ସପୁରୀ କେତେ ଲେଖା? 50 ଟଙ୍କା ଭାଇ ଗୁଟେକେ। କମ୍ ଶୁନସି ଟିକେ। 50 ଟଙ୍କା, 50 ଟଙ୍କା। 50 ଟଙ୍କା, ଗୁଟେ 50 ଟଙ୍କା। ହଁ। ଭଲଟା ତ? ହଁ, ଭଲଟା ଯେ ତ ସାଇଲି ନ ହୋ, ଏତ୍କିଟେ ଦେଖୁଛ, ଶହ ଶହ ପିସ୍ ଆନୁଛୁ। ବନେ ବସେଇଥିଲ କେଁ? ଏ ହୋ, 200 ଗୁଟେ ଗାଡ଼ି ହେଇଛେ ଆମରଟା। ହେନ୍ତା ଏ ବୋଲ। ଇନେ ଅଧା ବସେଇଛୁଁ, ସେନେ ଅଧା ବସେଇଛୁଁ। ମୁଇଁ ଭୁବନେଶ୍ୱର ଲ୍ୟାବ୍ରୁ ହେଇଛୁଁ। ଏ କାଁ ହେଲା? ପନିପରିବାର ଅଫିସର ମୁଇଁ। ଜାନଲ? ହଁ। ଭୁବନେଶ୍ୱର ଲ୍ୟାବ୍ରୁ ହେଇଛେଁ ମୁଇଁ। ହଁ। ପନିପରିବା ଏଟା ସବୁ ଚେକ୍ କରୁଛେଁ ବୋଲ ତ, କେନ୍ଟା ଭଲଟା। ଆମରଟା କାଣା ଚେକ୍ କରବ? ଆମରଟା ତ ସବୁ ଦରଦ ମାଲ ଆଏ। ଆମେ ନିଜେ କାଟସୁଁ ଆର୍ ଆନସୁଁ। ହଏ, ତମେ କାଟସ ଆର୍ ଆନବ ଯେ ଚେକ୍ କଲେ ସିନା ଜନା ପଡ଼ବା। ହେନ୍ତା ଜନା ପଡ଼ବା କେଁ? କେନ୍ତି କାଟ ଚେକ୍ କରବ? ଇଟା କାଁ ଇତାର ଭିତରକେ ମୁଇଁ ହେଲେ ପଶି ଯାଏ? କାଁ ବୋଇଲ? ଇତିର ଭିତରକେ ମୁଇଁ ହେଲେ ପଶି ଯାଏ ଯେ କାଣା ଚେକ୍ କରବ କର? ହଁ, ଚେକ୍ କରୁଛେଁ ଯେ। अभी पता चल। ଭଲଟା ବୋଲିକରି ତ ବିକୁଛୁଁ ହୋ। ହେଁ? ଭଲଟା ବୋଲିକରି ତ ବିକୁଛୁଁ, ଲୋକ୍ ବି ନେଉଛନ୍, ଆର୍ ପାଞ୍ଚ ପିସ୍ ନେଉଛେ, ଦେଖୁଛ କି ନି? ଜନା ପଡ଼ବା ଯେ। ଏ, ନାଇଁ ପଟ ହୋ। ନାଇଁ ପଟ, ଏ। ଇହାଦେ ସିନା ଜନା ପଡ଼ବା, ଚେକ୍ କରୁଛେଁ ହୋ ଇଟା। ଏନ୍ତି ଇଟା ଚେକ୍ କରସନ୍ କାଁ ହୋ? ଦେଖଲ, କାଣା ଖରାପ ବାହାରଲା? ये फंस गया। ଗୁଟେ ଭଲ୍ ବାହାରଲା ଯେ କାଁ ହେଲା, ଆର୍ ଗୁଟେ ଭଲ୍ ଖରାପ ବାହାରିବା, ଇଟା ଭଲ୍ ନି ସେ। ଗୁଟେ ସିନା ଭଲ୍ ବାହାରି ଗଲା, ଆର୍ ଗୁଟେ ତ ଇଟା। କାଣା ସଦିଟା ସବୁଆଡ଼େ ଫଟାବା ହୋ ମୋଟା। ହେଁ? ହେଥିର୍ ପଇସା ଦେବାର୍ ପଡ଼ବା ଭାଇ। ମୁଇଁ ଅଫିସର ଏ, ମୁଇଁ ଭୁବନେଶ୍ୱର ନୁ ଆଇଛେଁ। ତୁମେ ଯାହା ଅଫିସର ହେଇ ତ କାଁ ହେଲା ହୋ, ହେଥିର୍ ପଇସା ଦେଲେ ଇ ଯିବ ଭାଇ, କହି ଦଉଛେଁ। ହଏ, ମୁଇଁ ଅଫିସର ଏ, ଭୁବନେଶ୍ୱର। ନାଇଁ, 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 ମୁଇଁ ଅଫିସର ଫଫିସର ନାଇଁ, ତୁମେ ବାଧ୍ୟ ହେଇ ପଇସା ଦେବ। ଆର୍ ଗୁଟେ ଫଟଉଛେଁ। ନାଇଁ, ନାଇଁ, ମାନେ ଫଟୋ। ହେ ମରବା ହେ, ହେ ପାଗଲ ହେଇଯିବା। बॉयज, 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 वो आ रहा है। कोई कुछ नहीं बोलेगा, कोई कुछ नहीं बोलेगा। ହଁ, ହଁ, ଠିକ୍ ଅଛେ, ଠିକ୍ ଅଛେ, ମୁଇଁ ସେଓ ଘିନି କରି ଯାଉଛେଁ, ସେଓ ଘିନି କରି। ହଁ, ଠିକ୍ ଅଛେ। ଦିଅ, ସେଓ ପାଇ ଦିଅ। ହେମେନକୁ ପଛେ ଦେବ, ସେଓ ପାଇ ଦିଅ, ମୁଇଁ ସରାବନ ଗାଧୁଛେଁ। ସରାବନ ଗାଧୁଛେଁ, ମତେ ସେଓ ପାଇ ଦିଅ। ମୁଇଁ ଭାତ ପଖାଲ କିଛି ନି ଖାବାର କିନି। ରହ, ତମେ ପଛେ ନେବ, ରହ। ସେଓ ପାଇ ଦିଅ ଖାଲି। ହଁ, ହଁ, ଦଉଛେଁ ଆଜ୍ଞା, ଆଉ କେତେ ହରବର ହଉଛେ? ସରାବନ ଗାଧୁଛେଁ କିନି, ହେଥିର୍ ଲାଗି। ଜଲଦି ଟିକେ ଦିଅ, ମୁଇଁ ଯିବାର ଅଛି। ଦଉଛେଁ ଆଜ୍ଞା, ଦଉଛେଁ। ଠିକ୍ ଅଛେ, ପଇସା ଫିର। ये फंस गया सीएम। ପଇସା? ପଇସା ଫିର ହୋ। ପଇସା ନାଇଁ ଦେବାର ତାହେଲେ ହୋ ତମେ। ପଇସା ଇହାଦେ 500 ଟଙ୍କା ଦେଲି। ନାଇଁ ଦେବାର ତାହେଲେ ଆଜ୍ଞା ହୋ, ତ ପଇସା ଏମାନକେ କହିଲି ଦଉଛେ, ମାଗୁଛନ୍। ହେମାନକୁ କଦଲି ଦଉଛ ଯେ ଦେନି ପଇସା 500 ଟଙ୍କା ଇହାଦେ। ନାଇଁ ଦେବାର ଆଜ୍ଞା ହୋ, ତ ପଇସା ନାଇଁ ଦେବାର। କେନ୍ତା କଲେ? ଓ, ତୁମକେ ଦେଲେ କେଁ? ପଇସା ଦେଇଛେଁ ହୋ, ଇହାଦେ ମୁଇଁ 500। ହୋ, କାଏ ପଇସା ଦେଇଛ? ପଇସା ଇହାଦେ ମୁଇଁ ଦେଇଛେଁ 500। କାଏ ଦେଇଛ ପଇସା ହୋ? କାଏ ପଇସା ଦେଇଛ? ପଇସା ତାକୁ ଦେଇଛେଁ ମୁଇଁ। ନା, ଗୋଟେ କାଣା କହୁଛ? ସେଓ କାଣା ନେବ? ସେଓ ଦିଅ। ପଇସା ଦିଅ ମୋର୍ ପଇସା। କାଣା ସେଓ ଦେବ? ସେଓ କାଣା ଦେବ? ହେ ମରବା ହେ, ହେ ପାଗଲ ହେଇଯିବା। ହ୍ୟାଲୋ, ଠିକ୍ ଅଛେ, ମୁଇଁ ଯାଉଛେଁ ଗୋ, ଭୁଜା ଖାଇକରି ଯାଉଛେଁ ଗୋ ଜଲଦି। ଦିଅ ଭୁଜାଟେ ବନ। କାଣା ଅଛି? ହାଁ? ଖାଲି ଦହିବରା। କମ୍ ଶୁନସି ଟିକେ। ଖାଲି ଦହିବରା। ଦହିବରାଟେ ଦିଅ। नहीं, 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 सारुणके, यहाँ कुछ तो गड़बड़ है, जरूर कोई ना कोई गड़बड़। पैसा ही पैसा होगा। ଠିକ୍ ଅଛେ, ନି ଖାନ ହୋ। ଯାଉଛେଁ, ନି ଖାନ। अरे, मुझे चक्कर आने लग गया अब। ମୋର୍ ସୁନା ମନା କଲି। କାଁ ସେ ମାଗୁଥିଲ ଭାଇ? ହଁ, ହଁ, ଠିକ୍ ଅଛେ। ଏ, ମୁଁ ବର୍ବାଦ କରବାର୍ ଲାଗି ମାଗୁଥିଲ। କିଏ ବର୍ବାଦ କରୁଛେ? ଏଇଟା କାଁ ହେବା ଏଇଟା? କେତେ ଦୂରୁ ଆଇଛେଁ ଜାନିଛ କେଁ? ଯେତେ ଦୂରୁ ଆଇଲେ ଭାଇ, ଏଇଟା ଯେ ମାଗଲେ ଯେ ଏଇଟା କିଏ ଖାଇବା କାମ ପଛେ। ମୁଇଁ ବର୍ବାଦ କରବାର୍ ଲାଗି ନି ଆସି, ବହୁତ ଦୂରୁ ଆସିଛେଁ ମୁଇଁ। ଯେତେ ଦୂର ଆସୁ, ମୁଇଁ ନାଇଁ। ଠିକ୍ ଅଛେ ଗୋ ସୁନା, ଠିକ୍ ଅଛେ, ଯାଉଛେଁ। ହଁ ଗୋ, ହଁ, ଠିକ୍ ଅଛେ। ସୁନା ସାଙ୍ଗେ ତୋର କଥା ଲାଗି ଦିଅ ତ ଟିକେ, କାଁ ବୋଲଛନ୍ ଯେ? ନାଇଁ ହୋ, ନାଇଁ। और अभी तो रुको, क्लाइमैक्स ଅଭି ବାକି। ହଁ, ଠିକ୍ ଅଛେ। 20 ଟଙ୍କା ଦିଅ। କାଇଁ ଦିଅ? ହେଥିରଟା। ଏ, କାଇଁ ଦେମି 20 ଟଙ୍କା ମୁଇଁ? ମୁଇଁ ଖାଏନି କେଁ ମୁଇଁ? ଆରେ, ପଇସା ଦେଇଛୁ କା ମତେ? ନା, ହେଲା କଥାବାର୍ତ୍ତା କରୁଛ ତମେ। 20 ଟଙ୍କା ଦିଅ, ମୁଇଁ ଯିମି, ମୋର୍ 20 ଟଙ୍କା। 20 ଟଙ୍କା ଦେମି ହୋ? ଏଇଟା ମାଗରି ଅର୍ଡର। ନା, ଅର୍ଡର କଲେ ଯେ କାମ ପଇସା ଦେଇଛ ମତେ? ହଏ, ହଏ, ମୁଇଁ 20 ଟଙ୍କା ଦିଅ କହିନି କେଁ ଯେ? ଦିଅ, ଦିଅ, 20 ଟଙ୍କା ଦିଅ, 20 ଟଙ୍କା ଦିଅ, 20 ଟଙ୍କା ଦିଅ। ए, हंसेंगे लोग। 20 ଟଙ୍କା ଦିଅ, ମୁଇଁ ଯିମି। ଆରେ ଦିଅ ତାହେଲେ। ଆରେ ପଇସା ଦିଅ। ମୋବାଇଲ। କାଁ ହେଲା ହୋ? ଓ ପ୍ରକାଶ! ଓ ପ୍ରକାଶ!